ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆପଣମାନେ ବି ଭଲ୍ ଥିବେ। ଏଟା ମା ଦୁଆର୍ ନେ କେନ ସେ ପାଣି ପୁଣା ଝିଟି ଦେଇଥିଲା, ଗୋବର୍ ତ ନାଇଁ ମିଲବାର୍ ନା କିନି, ତ ହେଥିର୍ ଲାଗି ପାଣି ପୁଣା ଝିଟି ଦେଇଥିଲା, ଆରୁ ସେ ନାଇଁ ଝାଡ଼ୁ କରିଥାଇ ନା ଦୁଆର୍ କିନି। ତ ମୁଇଁ ଟିକେ ଜଲ୍ଦି ଉଠଲି, ତ ଝାଡ଼ୁ ଟିକେ କରିଦେସି ବୋଲି ଝାଡ଼ୁ କରିଦେଲି। ତ ଝାଡ଼ୁ କରିଦେଲା ଭିତରେ ନାଇଁ କେନ ସେ ମା ନାଇଁ ଖେଲସନ୍ କେନ୍ ତାଙ୍କର୍ ଘରେ, ତ ସେ ନନା ଆଇଥିଲେ ହେଟା ଗୋବର୍ ଖୋଜି, ତ ହେଟା କଥା ହଉଥିଲୁ କାଲି କେନ୍ତା କେନ୍ତା ହେଲା, କାଣା କାଣା ହେଲା ବୋଲିକରି। ସେ କାଲି କାଁ ହେଲେ, କିଏ ଗୁଟେ ଧୂପ୍ କାଠି ଦେଇଦେଲେ ପରେ ବଲନୁ, ତ ବାଲ୍ ଜଲିଗଲା କାଁ ହେଲେ ସେ ଝିଅର୍ଟା ଯେନ୍ ମା ଖେଲସି ଯେ। ତ ହେଟା କଥା ହଉଥିଲେ କିଏ ମୁଇଁ ଆଗ ପଡ଼ବି, ମୁଇଁ ଆଗ ପଡ଼ବି ବୋଲିକରି ପଛେ ଆଏସନ୍ ଆରୁ ଏନ୍ତି କରି ହର୍ବର୍ ହର୍ବର୍ ହଉଥିସନ୍। ସବୁ ଲୋକ୍ ତ ଦୂରୁନୁ ଆଇଛନ୍, ଅଧା ଲୋକ୍ ତ ଗାଁ ଗାଁନୁ ବି ଆଏସନ୍, ସେମାନକେ ବାଟ୍ ଦେବାର୍ କଥା ବୋଲିକରି ହେଟା କହି ହଉଥିଲେ ବଲନୁ। ଆର୍ ଆମ୍ମା ହେଟା କହୁଥିଲା, ଗୋବର୍ ତ ନାଇଁ ମିଲବାର୍ ନା, ଆର୍ ହେଇଆଡ଼େ ଯାଇ ଦେଖ ବୋଲିକରି। ମୁଇଁ ବି ପାଣି ଖାଲି ଝିଟି ଦଉଛେଁ ନା, ଆରୁ ଗୋବର୍ ଛେରା ନାଇଁ ଦେବାର୍ ନା ବୋଲିକରି କହୁଥିଲା ବଲ। ତ ହେଟା ହେନ୍ତି କଥା ହେନୁ, ତାପରେ ମୁଇଁ ଝାଡ଼ୁ ଝୁଡ଼ା କରିଦେଲି। ଖୁବ୍ ବେଲ୍ କଥା ହେନୁ ବଲ ତ। ଝାଡ଼ୁ କରିଦେଲି, ଖୁରିଗିନା ବାହାର କରିଦେଲି, ଆରୁ ବାସନ୍ ମାଜିଲି। ଅଣ୍ଟା ତ ଦୁଖୁଛେ ବଲ ତ, ଯାଁ ହେଲେ ବି ତ କାମ୍ କରବାର୍ କଥା, ନିଜର୍ କାମ୍ ତ ନିଜେ କରବ ନା କି ନାଇଁ। ତ ହେନ୍ତି କଲି, ଆରୁ କାଣା କରବି କାଣା ନାଇଁ ବୋଲିକରି ଟିଫିନ୍ ନେଇଥାଇ ନା ସେ ବାବୁ ନନୀକେ କାଣା କରିଦେଲି କି ସେମାନେ ବାସି ରୁଟି ଥିଲାକେ ଖାଇଲେ କି ନାଇଁ। ତ ବାସି ରୁଟି ଥିଲାକେ ଖାଇଲାକେ ଆମର୍ ଘରେ କିଛି ନାଇଁ ନା, ତ ମୁଇଁ ରୁଟି ଟିକେ ବନେଇସି ବଇଲି, ଆର୍ ରୁଟି ଟିକେ ବନେଇଲି। ଆର୍ ଆମ୍ମାକେ ଦୁଇଟା ରଖିଦେଇଥିଲି, ମୁଇଁ ଦୁଇଟା କି ତିନିଟା ଖାଇଲି। ଆରୁ ମୁଇଁ ଅଫିସ୍କେ ଗଲି, ଅଫିସ୍ ତ ନାଇଁ ଯାଇନା ବଲନୁ, ଆମେ ସେ ସରପଞ୍ଚ ଏରିଆ ମାନକେ ଗଲୁ ବଲନୁ। ତ ଆମ୍ମା ଖାଏଲା କେତେବେଲେ, ଖାଏଲା କେତେବେଲେ ନାଇଁ ଯେ ମୁଇଁ ତ ନାଇଁ ଜାନେ। ତାପରେ ଆମ୍ମା ରାନ୍ଧଲା, ରାନ୍ଧିଥିଲା ନା ବଲନୁ ଆମେ ଆଏଲା ଭିତରେ, ଆର୍ ସେ ତ ଖାଉଥିଲା ନା ପର୍ ଲାଗ୍ସି। ତ ଇଟା କଥା ହଉଛୁଁ ଯେ, କଥା ହଉଛୁଁ ଯେ, କଥା ହଉଛୁଁ ଯେ, କାଁଟା କରସ? ଖୁରିଗିନା ବୁତରେଇ ଦେଇଛେଁ। ଘର ଘୁଟା ଟିକେ ଝାଡ଼ୁ କରିଦେବି, ତାପରେ ଖୁରିଗିନା ମାଜି ଯିବି। ଆଜି କାମ୍ ନାଇଁ କରି ନା କିନି, ଉଠଲି ଆର୍ ବସିଥିଲି। ଖୁରିଗିନା ମାଜି ଦେଲି, ଟିକେ ସୁକୁ, ପାଣି ଟିକେ ଝଡ଼ି ଯାଉ ବଲନୁ। ଝଡ଼ି ଗଲେ ମୁଇଁ ଘରକେ ବେଟି ଆନବି, ତାପରେ ଘରକେ ପାଇପ୍ ଆନବି ଆର୍ ପାଣି ଛିନବି ନା, ମୋର୍ ଅଣ୍ଟା ଦୁଖୁଛେ, ଗରିଆ ନାଇଁ ଟେକି ପାରେ ନା। ଆର୍ ଆମ୍ମା ଯାଇଛେ ମାର୍କେଟ, ଛୁଆ ପିଲା ଗଲେ ନା ସ୍କୁଲ, ତାକର୍ ସାଇକେଲ ଧରି ଧରି ଯାଇଛନ୍, ଯାର୍ ଯାର୍ ସାଇକେଲ ଧରି ଧରି ସେ। ବ୍ରଶ୍ ଟିକେ କରସି, ତାପରେ ପାଣି ଛିନବି। ଆଜି କିଛି ନା, କାଣା ବନେଇବି ଆର୍ କାଣା ଖାଇବି ଯେ, ସେ ବାସି ରୁଟି ଥିଲା କି ନାଇଁ, ତ ସେଟା ମାନେ ଛୁଆମାନେ ଖାଇକରି ଗଲେ, ତ ନାଇଁ ବନେଇ ନା। କରିଥିଲେ ସେ ସେମିଆ କି ସୁଜି ଟିକେ କରିଥିଲେ ମୋର୍ ବି ହେଇଯାଇସି କି ନାଇଁ, ମୁଇଁ ବି ଖାଇଦେସି। ଆର୍ ଆମ୍ମା ତ ଡେଲି ବାସି ଖିଆ ଲୋକ୍, ବାସି ଖାଇ, ମୁଇଁ ବି ଖାଉଥିଲି ବଲନୁ ଆଗ। ତ ଲାଇଟ୍ ହଉଛେ, ଲାଇଟ୍ ଫୋକସ୍। ଟିକେ ଅମ୍ଳ ହଉଛେ କି ଛାତି ଜଲୁଛେ ବୋଲିକରି ନାଇଁ ଖାବାକେ ଇଚ୍ଛା ଲାଗ୍ବା ନା ବଲନୁ। ନାଇଲେ ତ ବାସି ଏଖା ବେଷ୍ଟ। ଭଲ୍ ଲାଗ୍ସି ବାସି। ଆମ୍ମା ସିଆଡ଼େ କବାଟ ଦେଇ ଦେଇଛେ। କିଛି ତ ନାଇଁ ଥାଇ ନା କିନି ସକାଲେ ଖାଇବା ଲାଗି, ତ କାଣା କର୍ମି କାଣା ନାଇଁ ବୋଲିକରି ରୁଟି ଟିକେ ବନେଇସି ବଇଲି ବଲନୁ, ତ ଶୁଖା ରୁଟି ଟିକେ ଇଟା ବନଉଛେଁ। ଆମ୍ମା ଲାଗି ବି ବାସି ନାଇଁ ଥାଇ ନା କିନି, ତ ଆମ୍ମା ଆର୍ ମୁଇଁ କରି ଖାଇମୁ ବୋଲିକରି ରୁଟି ଏନ୍ତେ ଚାର୍ଟା କି ପାଞ୍ଚଟା ହେନ୍ତି କଲି। ମୁଇଁ ଖାଇଲି ଆର୍ ତାକେ ରଖିଦେଲି। ଆର୍ ସେ ତ ମାର୍କେଟ୍ ଯାଇଥିଲା କିନି, ତ ତାକେ ନାଇଁ ବି କହିଦିନ ଆର୍ ମୁଇଁ ଭାଗ୍ଲି। ତାପରେ ସେ ଦେଖଲା ଆର୍ ଖାଇଥିଲା ବଲନୁ, ନହେଲେ ସେ ବାସି ଖାଇସି ଯେତେ ଯାହାଟା ଥିଲେ ବି। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, କମେଣ୍ଟ ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ, ଆଗକେ ଟିକେ ବଢ଼େଇବେ, ସପୋର୍ଟ ଟିକେ କରବେ। ଆର୍ ଭଲ୍ ନାଇଁ ଲାଗଲେ ଡିସଲାଇକ୍ ବି କରବେ ବଲନୁ, ହେଟା ଯାର୍ ଯେନ୍ତା ଖୁସି, ଯେ ଯାକେ ଭଲ୍ ଲାଗ୍ବା ବୋଲେ ସେ ଲାଇକ୍ କରବା, ଯାକେ ପସନ୍ଦ ଲାଗ୍ବା ବୋଲେ ସେ ଭିଡ଼ିଓ ଦେଖବା, ନାଇହେଲେ ତ କାକେ କି ବାଧ୍ୟ ନାଇଁ କରିପାରେ କି ନାଇଁ। ତ ହେନ୍ତି ଇଟା ଆମେ ବି କାର୍ କାର୍ ଭିଡ଼ିଓ ମାନେ ଦେଖସୁଁ, କାର୍ଟା ଭଲ୍ ଲାଗଲେ ତ ତାର୍ଟା ଖୁଜି ଖୁଜି କରି ଦେଖବାକେ ପଡ଼୍ସି, ସର୍ଚ୍ଚ କରି କରି ହେନ୍ତି। ତ ଆପଣମାନେ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍ ଗୁଟେ କରିଦେବେ ଆର୍ ଦେଖବେ ଟିକେ, ଫୁଲ୍ ୱାଚ୍ ଟିକେ କରବେ। ତ ଇଟା ରୁଟି କରିକି ଖାଇବି, ତାପରେ ଗାଧି ଯିବି, ତାପରେ ମୋର୍ କାମ୍କେ ମୁଇଁ ଯିବି, ଆମ୍ମାର୍ ରାନ୍ଧା ବାଢ଼ା କରବା। ବାସି ଚଣା ଅଛେ, ଖାଇଦେବି ନା। ଚା ପତି ନେଇ ନା ବଲନୁ। ଚା ପତି ଥିଲେ ଚା ଟିକେ ବନେଇଥିତି ଆର୍ ଖାଇଥିତି। ଖାଇଦେସି, ତାପରେ ଗାଧେଇବି, ତାପରେ ବାହାରିବି। ଫୁଲ୍ ଗୁଟେ କେତେ ସୁନ୍ଦର ଦିଶୁଛେ। ଖୁବ୍ ଗୁଡ଼ା ଗଛ ଅଛେ ଏଟା। ଆମେ ଥୁଆପଦର ପଞ୍ଚାୟତକେ ଆଇଛୁଁ। ପଞ୍ଚାୟତ ଅଫିସ୍ ଏଟା। ଲଗାଲେ ବି ସୁନ୍ଦର ଦିଶତା। ଥୁଆପଦର ପଞ୍ଚାୟତକେ ଯାଇଥିଲୁ, ଇନେ ମନ୍ଦାର ଫୁଲ୍ ଗୁଟେ ମୁଇଁ ପାଇଲି, ଦୁଇ ଚାରିଟା ଗଛ୍ ଅଛେ ତ, ଇ ଫୁଲ୍ ଗୁଟେ ଖୁବ୍ ସୁନ୍ଦର ଲାଗଲା କିନି ତ ତୁଲଲି। ଆରୁ ଇଟା ପବନକେ କେନ୍ତା ହେବା ବୋଲିକରି ଉଡ଼େଇ ଉଡ଼େଇ ଆନୁଛେଁ ବୋଲେ ଖୁବ୍ ବଢ଼ିଆ ହେଇକରି ଉଡ଼ୁଥାଏ। ଆରୁ ଇଟା ସ୍କୁଲ୍ ମାନେ ଛୁଟି ହେଲା ନା ଯେ ଝିଅମାନେ ଘର୍ ଘର୍କେ ଯାଉଛନ୍ ନା, ମର୍ଣ୍ଣିଂ କ୍ଲାସ୍ ମାନେ ହେଲା ନା, ଆର୍ ଏଟା ଖେତ୍ ଖଲା ମାନେ ଖାଲି ଖାଲି ହେଇଗଲାନ, ରୋଡ୍ ମାନେ ବି ଖୁବ୍ ସୁନ୍ଦର୍ ସୁନ୍ଦର୍ ହେଇଛେ। ଗୁଟେ ଗୁଟେ ରାସ୍ତା ମାନେ ଖାବଡ଼ା ଡାବଡ଼ା ହେଇଛେ ବଲ ତ, ଆର୍ ଅଧିକାଂଶ ରାସ୍ତା ମାନେ ଗାଁ ଗହଲିଟା ବି ଖୁବ୍ ସୁନ୍ଦର୍ ହେଲାନା। ଫୁଲ୍ କେତେ ବଢ଼ିଆ ଉଡ଼ି ଉଡ଼ି ଯାଉଛେ, ତାକେ ମୁଇଁ ଦେଖି ଦେଖି ଯାଉଛେଁ। ଆରୁ ଇଟା ହଉଛେ ଫୋର୍ ଲାଇନ୍ ରାସ୍ତା। ଆମେ ଯାଉଛୁ ଯେଟା ଖଡ଼ିଆର ରାସ୍ତା, ଆର୍ ସିଆଡ଼େ ଏଟା କେସିଙ୍ଗା ରାସ୍ତା ଯିବା ବୋଧେ। ତ କେତେ ବଢ଼ିଆ ହେଇଛେ। ଆର୍ ଇନେ କେଜାନେ ଫୁଲ୍ ଗଛ୍ ମାନେ ଲଗେଇବେ କାଁ ଯେ, ଯେନ୍ ମାଟି ମାନେ ପଡ଼ିଛେ ଯେ। ଆର୍ ଆମେ ଆଏଲା ବେଲେ ନେଇକେନୁ ଟ୍ରେନ୍ ଗୁଟେ ଯାଉଥିଲା, ପାଞ୍ଚ ଛଅଟା ଡବା ଥିଲା ବଲନୁ। ଆର୍ ଇଟା ଆମେ ତ ଫିରୁଛୁଁ ନା। ତାପରେ ଛୁଆମାନଙ୍କର୍ ଲାଗି କାଣା ଗୁଟେ ଧରି ଯିମୁ ଆମେ ତ ନେଇ ସେ କେନୁ, ଏଟା ସିନେପ୍ଲେକ୍ସ ବନ୍ଦ ଅଛେ ବଲ ତ କାଁ ହେଜେ ଯେ। 1 ବାଜିଗଲା ନା ଘରକେ ଗଲା ବେଲେ। ଭିଡ଼ିଓ। କାଣା କରବୁ ଇଟା? କଲେଜ ଦେଖବୁ ନା।